ତମର ମାନଙ୍କର ସାଙ୍ଗେ ବି କେବେ ଏନ୍ତା ହେଇଛେ କେଁ? ଦେଖ, ଏବେ ଯେହେତୁ ନାନୀର ସ୍କୁଲ ଛୁଟି ହେଇଛେ, ସକାଲୁ ସେ ଟିଉସନ ପଢେଇ ଦଉଛେ, ତ ମତେ ସକାଲୁ ଶୋଇବାର ଲାଗି ଟାଇମ ମିଲୁଛେ। ବଟ୍ ଭାଇ, ଆଜି କେନ୍ତା ଯେ ମୋର୍ ନିଦ ସକାଲୁ ହିଁ ଭାଙ୍ଗିଗଲା। ମାନେ ମୁଇଁ ଆଉ ଥରେ ଶୋଇବାର ଲାଗି ଟ୍ରାଏ କଲି, ଫେର୍ ବି ମତେ ନିଦ ନାଇଁ ଲାଗଲା। ଯେବେ ଶୋଇବାର ଚାନ୍ସ ମିଲିଥିସି, ସେଦିନ ନିଦ ନାଇଁ ଲାଗେ, ଆଉ ଯେବେ ଚାନ୍ସ ନାଇଁ ଥିସି, ସେଦିନ ଆଖିରୁ ନିଦ ଛାଡେ ନାଇଁ। ଓକେ, ଉଠଲା ପରେ ମୁଇଁ ବ୍ରଶ କଲି ଆଉ ତାପରେ ମୁଇଁ ଟିକେ ଚାହା ପିଇ ଦେଇଥିଲି। ହେନ୍ତି ତ ମୁଇଁ କେବେ ଖାଲି ପେଟେ ଚାହା ନାଇଁ ପିଏ, ବଟ୍ ଆଜି ଟିକେ ମନ ଲାଗଲା ଯେ ପିଇଦେଲି। ଖରା ଟିକେ ଟିକେ ଆସିଥିଲା ନ, ହେଥିର୍ ଲାଗି ରୁମ୍ ମାନଙ୍କର ଝରକା ମାନେ ଖୋଲିଦେଲି। ତାରପରେ ଟିଉସନ ଛୁଆ ଗୁଟେ ପାନି ପିଇମି ବଏଲା ତ ନାନୀ ମତେ ଇନ ଡାକଲା ପାନି ଆନିଦେ ବୋଲି। ଝିଅ ଇନ ପୂଜା କରୁଥିଲା ଆଉ ଆଜି ଆମ ଲଡୁ ଗୋପାଲ ଲାଗି ଝିଅ ଇନ ନୂଆ ଗଦିଟେ ପକେଇ ଦେଇଥିଲା ଆଉ ତାର ନୂଆ ଡ୍ରେସ ଚେଞ୍ଜ କରିକି ତାକେ ସିଙ୍ଗାର କରିକି ପୁରା ମସ୍ତ ପୁରା ରେଡି କରିଦେଲା। ମୁଇଁ ଇନ ମାମା ଲାଗି ଓଟ୍ସ ଟିକେ ବନେଇ ଦଉଥିଲି ଆଉ ଦେଖୁଛୁ, ଆମର ଘରର ଲୁକେ ଫେର୍ ଥରେ କେତେ ସାରା ଶାଗ କିନି ପକାଲେ। ଶୀତ ଦିନ ନାଇଁ ଯିବାର ତ କି ତାକ ଶାଗ ଗିନା ନାଇଁ ସରେ। ଠିକ୍ ବି ଆଏ, ମୋର୍ ହେନ୍ତା କିଛି ଅବଜେକ୍ସନ ନାଇଁ ଶାଗ ଖାଇବାର ଲାଗି, ମୁଇଁ ସବୁ ଶାଗ ଖାଇସି। ଆଜି ମଙ୍ଗଳବାର ଥିଲା ତ ହେଥିର୍ ଲାଗି ମା ଆମର ଗାଁ କଲାପାଣ ମହାପ୍ରଭୁଙ୍କୁ ଭୋଗ ଦେଇଥିଲେ। ଆଉ ଆଜି ସମସ୍ତଙ୍କ ଡିମାଣ୍ଡରେ ରାତିରେ ଝିଅ ବନେଇଥିଲା ଦାଲ ତଡ଼କା। And this was so tasty. ମତେ ତ ଏବେ ଭଏସ ଓଭର ଦେଲା ଟାଇମରେ ଆଉ ଥରେ ଖାଇବାର ଲାଗି ଇଚ୍ଛା ହଉଛି। ଦାଲ ତଡ଼କା ତ ମୁଇଁ ଆଉ ଦିନ ବନାଲେ ଖାଇଦେମି, ବଟ୍ ତମେ ମାନେ ଆଜି ଫଲୋଟେ କରିଦବ। ତ ଭେଟ ପଡମା ଆଉ ଗୁଟେ ଭିଡିଓରେ। ରାଧେ ରାଧେ।